ହ୍ୟାଲୋ ଏଭ୍ରିୱାନ୍, ଆଜି ହଉଛେ ପୁଷ୍ପୁନି। ବେଲେ ମୁଇଁ ମା'କେ ବଏଲି, ଟିକେ ମଡ଼ା ବନେଇ ଦିଅ। ବେଲେ ମା'କେ ବଏଲି କି ଛାନଲା ମଡ଼ା ନି ବନୋ ଗୋ ମା, ଯେନ୍ଟା ବି ବିନା ଛାନଲା ମଡ଼ା ବନାମା। ବେଲେ ମା ବଏଲେ, ହଉ ଠିକ୍ ଅଛେ, ବିନା ଛାନଲା ମଡ଼ା ବନାମା। ବେଲେ ଏଇଟା ଦେଖୁନ୍, ମୁଇଁ ଅରୁଆ ଚାଉଲ୍ ନେଇଯାଇଛେଁ ଗୁଟେ ଗିନା, ସେଟାକେ 4 ଘଣ୍ଟା ବତରେଇ ଦେଲି। ଆଉ ତାପରେ ଏଇଟା ବତରି ଗଲା ଯେନ୍ତା, ସେଟାକେ ଭଲ୍ କରି ଧୁଇ ଦେଇକରି ଏଇଟା ଆମେ ବାଟି ଦେଲୁ, ଗ୍ରାଇଣ୍ଡିଙ୍ଗ କରିଦେଲୁ। ଗ୍ରାଇଣ୍ଡିଙ୍ଗ କଲା ପରେ ସେଟାକେ ଗୁଟେ ଗଞ୍ଜ ଥି ରୁକି ଦେଲୁ। ଆଉ ଏଇଟା ତାପରେ ସେଟାକେ ଗ୍ରାଇଣ୍ଡର ଗିନାକେ ବି ଟିକେ ଧୁଇକରି ସବୁ ଭଲ୍ କରି ପାଏନ୍ ଦେଇ ଦଉଛୁ, ଯେହେତୁ ଆମେ ଏଥିରେ ପୁରା ପାଏନ୍ ଦେମା। ପାଏନ୍ ପୁରା ଗୁଟେ ଗିନା ଦେଇଦେବେ, ଯେନ୍ ଗୁଟେ ଗିନା ନେଇଛେ ସେଥିରେ ଦୁଇ ଗିନା ଉପରେ ପାଏନ୍ ଦେବେ, ଅଢ଼େଇ ଗିନା ବାଗିର୍। ଆଉ ସେଥିରେ ନୁନ୍ ଟିକେ ଦେଇ ଦେଇକରି ସେଟାକେ ଆମେ ଭଲ୍ କରି ପହେଲା ମିଶେଇ ଦେମା। ସେ ପିଠଉ ଟିକେ ମୁଟା ଥିବା ବେଲେ ସେଟାକେ ଭଲ୍ କରି ଆମେ ଦେଖୁନ୍ ମିଶେଇ ଦେମା ପୁରା ଏଇଟା। ତାପରେ ଏବେ ମିଶି ଗଲା ପରେ ଗ୍ୟାସ୍ରେ ବସେଇ ଦେମା। ଯେତେବେଲେ ଆମେ ଏଇଟା ପାଏନ୍ ଦେଇକରି ଗ୍ୟାସ୍ରେ ବସାମା, ସେଟାକେ ଆମେ ଗୁଟେ ଡାଇରେକ୍ସନରେ ଏକା ଘାଣ୍ଟୁଥିମା ନ। 15-20 ମିନିଟ୍ ଲାଗିଯିବା ଜତ୍ନି ହେବାର୍ ଲାଗି। ଆଉ ଯେ ପୁରା ଘାଣ୍ଟୁଥିବେ ନ ସେଟାକେ, ଟିକେ ବି ନି ଛାଡ଼ବେ, ଛାଡ଼ି ଦେଲେ ତଲି ଲାଗିଯିବା, ଆଉ ସେଟା ବିଲକୁଲ ଭଲ୍ ନି ହୁଏ। ଆଉ ପାଏନ୍ ହାତ୍ ହେଇକରି ଯେତେବେଲେ ଜତ୍ନିକେ ଧରବେ, ସେଟା ଯେତେବେଲେ ହାତେ ନି ଲାଗ୍ବା ବେଲେ ଜାନବେ ଏଇଟା ହେଇଗଲା ଜତ୍ନି ବୋଲିକରି, ଆଉ ସେଟାକେ କାଢ଼ିକରି ଥଣ୍ଡା ହେବାର୍ ଲାଗି ଟିକେ ରଖିଦେବେ। ଏବେ ଆମେ ସେଥିରେ ଦେମା ରାଇସ୍ ପୁର୍। ବେଲେ ଏଇଟା ରାଇସ୍କେ ପହେଲା ଭାଜି ଦେଲୁ ଆମେ, ଆଉ ଦେଖୁନ୍, ରାଇସ୍କେ ଏଇଟା ଗ୍ରାଇଣ୍ଡିଙ୍ଗ କରି କରି ଗୁଟେ ଗିନାରେ ଏଇଟା କାଢ଼ି ଦଉଛନ୍। ସେଥିରେ ଆମେ ଏଥିରେ ଦେଇଦେମା ଏଇଟା ଗୁଡ଼୍ ଟିକେ। ଗୁଡ଼୍ ଦେଲେ ଗୁଡ଼୍ ଦିହର୍ ଲାଗି ବି ଭଲ୍। ମୁଇଁ ଚିନି ନି ଦେଇ, ଆପଣମାନେ ଚାହିଁଲେ ଚିନି ବି ଦେଇପାରବେ, ହେଲେ ଗୁଡ଼୍ ଦେଲେ ବେଶୀ ଭଲ୍ ଲାଗ୍ବା ଇ ମଡ଼ାରେ। ତାପରେ ଏବେ ସେଟାକେ ଭଲ୍ କରି ମିଶେଇ ଦେମା। ଆଉ ପୁଷ୍ପୁନିଟା ପିଠା ମଡ଼ା ଟିକେ ନି ବନାମା ବେଲେ ଭଲ୍ ଲାଗ୍ବା କେଁ? ମୋର୍ ଭିଡିଓକେ ଲାଇକ୍ କରବେ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଦେଖୁନ୍, ଏବେ ତାପରେ ଏଇଟା ପିଠାକେ ଆମେ, ସେ ଟିକେ ଥଣ୍ଡା ହେଇଗଲା ସେ ଜତ୍ନି, ବେଲେ ବେଶୀ ଥଣ୍ଡା ନି କରବେ, ଟିକେ ଉଷୁମ ଉଷୁମ ଥିବା, ଯେନ୍ତା ବନେଇ ହେବା। ତାପରେ ପାଏନ୍ ହାତ୍ ହେଇ ହେଇ କରି ଆମେ ସେଟାକେ ଗିନା ବାଗିର୍ କରି କରି ସେଥିରେ ପୁର୍କେ ଆମେ ଏଇଟା ଭରିଦେମା। ଦେଖୁନ୍, ସବୁ ହେନ୍ତା ପୁର୍କେ ଭରିଦେମା ଏଇଟା। ତାପରେ ସେଟାକେ ଭଲ୍ କରି ଗୋଲ୍ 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 କରିଦେମା ଆଉ ସେଟାକେ ଟିକେ ଥଣ୍ଡା ହେବାର୍ ଲାଗି ରଖିଦେମା ଥାଲିରେ। ସବୁକେ ହେନ୍ତା କରିଦେମା ଆଉ ଏଇଟା ଥାଲିରେ ଏଇଟା ଆମର୍ ରଖମା। ପାଏନ୍ ହାତ୍ ହେଇକରି ଏକା କରବେ, ବେଲେ ପାଏନ୍ ହାତ୍ ହେଇକରି କରବେ ବେଲେ ଟିକେ ଭଲ୍ ହେବା। ଦେଖୁନ୍, ରେଡି ହେଇଗଲାନ ଆମର୍ ମଡ଼ା। ଏଟାକେ ଆମେ କହେସୁଁ ଫକା ମଡ଼ା, ଯେନ୍ଟାକି ବିନା ଛାନି କରି ହେସି। ଏବେ ଏଇଟା ଦେଖୁନ୍, ଖାଇ ଦଉଛନ୍ ମା ଆମର୍, ଆଉ ବହୁତ୍ ଭଲ୍ ଲାଗୁଛେ ବୋଲିକରି କହୁଛନ୍।